ଦଳିନି। ମାଗୋ ଦୁଷ୍ଟ ଦଳିନି, ସନ୍ଥ ପାଳିନି, ମହିଷାସୁର ବର୍ଦ୍ଧିନୀ। କରେ ନିବେଦନ ଅଧମ ସନ୍ତାନ। ଆଚ୍ଛା। କରେ ନିବେଦନ ଅଧମ ସନ୍ତାନ। ଜୟ ମା ଗର୍ଭଧାରିଣୀ। ହେଲେ ମାମୁଁ ଗୋ, ହେନ୍ତା ମାନେ କାଁ ଗୋ ପିଲା, ସତେ ନାଇଁ କାଁ ଗୋ ମାମୁଁ? ହେନ୍ତା ଡାକମା ତ, ମାଗୋ ଦୁଷ୍ଟ ଦଳିନି, ସନ୍ଥ ପାଳିନି, ମହିଷାସୁର ବର୍ଦ୍ଧିନୀ। ମାଗୋ ଦୁଷ୍ଟ ଦଳିନି, ସନ୍ଥ ପାଳିନି, ମହିଷାସୁର ବର୍ଦ୍ଧିନୀ। କରେ ନିବେଦନ ଅଧମ ସନ୍ତାନ, କରେ ନିବେଦନ ଅଧମ ସନ୍ତାନ, ଜୟ ମା ଗର୍ଭଧାରିଣୀ। ମାଗୋ ଦୁଷ୍ଟ ଦଳିନି, ସନ୍ଥ ପାଳିନି, ମହିଷାସୁର ବର୍ଦ୍ଧିନୀ। ମାଗୋ ଦୁଷ୍ଟ ଦଳିନି, ସନ୍ଥ ପାଳିନି, ମହିଷାସୁର ବର୍ଦ୍ଧିନୀ। ହେଲେ ମାମୁଁ ଗୋ, କାଁ କରବ ଗୋ ପିଲା, ଯେନ୍ ତୋରେ ଗରମ ହଉଛେ, ଆଖିକେ ବି ସମି ଯାଉଛେ ପାନି ବି। କହେସୁ କାଁ ମା, ଯାହେଁ ତାହେଁ ସମି ଦଉଛେ। କେନ୍ତା ନାଇଁ ସେ ଗୋ ମାମୁଁ, ହେଲେ କେନ୍ତା ହେଇଛେ ଜାନିଛ? ତ୍ରେତୟାରେ ରାମ ପାଇତମ୍ବର। ବିନାଶିଲେ ମାଗୋ ସେ ଦଶ ଶିର ମା, ସେ ଦଶ ଶିର। ଯେପରି ସୀତାଙ୍କୁ କଲ ଉଦ୍ଧାର, ମୋର୍ ମା ଗୋ। ସେହିପରି ମତେ ଉଦ୍ଧରି ଧର ମା, ଉଦ୍ଧରି ଧର। ତୋର ଦୟା ହେଲେ ସଭା ସମୁଦ୍ରରୁ, ତୋର ଦୟା ହେଲେ ସଭା ସମୁଦ୍ରରୁ ପାରି ହେବି ଗୋ ଜନନୀ। ମାଗୋ ଦୁଷ୍ଟ ଦଳିନୀ, ସନ୍ଥ ପାଳିନୀ, ମହିଷାସୁର ମର୍ଦ୍ଦିନୀ। ମାଗୋ ଦୁଷ୍ଟ ଦଳିନୀ, ସନ୍ଥ ପାଳିନୀ, ମହିଷାସୁର ମର୍ଦ୍ଦିନୀ। ହେଲେ ନନୀ ଲୋ। ମହାପ୍ରଭୁ, ଇହାଦେ ଶୁନଲେ କି ନାଇଁ କି? ହଁ। ମାମୁଁ ଘରକୁ ଟିକେ ପତ୍ର ନାଇଁ କାଁ? ସତେ କେଁ? ମାମୁଁ ଗୋ। ପିଲାରେ, ଇଆ ଛେନକା ମୋର ବଟା ମହାପ୍ରଭୁ ଶୁନଲେ କି ନାଇଁ ଗୋ? ଏଛେନକା? ହଏ। ତାରା ମୁନୁ ମୁନୁ ନି ବୋଲଛନ୍, କାଁ ହେଲା ଯେ? ହଁ, ତୁମେ ସବୁ ହେନ୍ତା କହେସନ୍, ମୁଲା ଶୁନୁଛନ୍। ମାଗୋ, ଫିକି ହେଲା କାଁ ଯେ ମତେ? ଫିକି ହେଲା ତ? ହଏ, ହଏ, ହଏ। ହେଟା ତାର ଝଲକ ପାଇଥିବୁ ମା। ସତେ କେଁ? ହଏ। ନା ଗୋ, ଅଲଗା କେନ୍ତିଲା ଶୁନବେ? ହଁ, ଅଲଗା ଟିକେ, ଅଲଗା ହିସାବରେ ଟିକେ ଡାକ ଯେ ଶୁନବେ। ହେନ୍ତା କେଁ? ହଁ, ହଁ। ଏ ବହୁ। ଏ ହେନ୍ତା ଚିତଲା ବେଲେ ଶୁନା ଖେଲା ଲାଗୁଛେ। ସତେ। ଟିକେ ଭାବ, ଭକ୍ତି, ରସେଇ, ବସେଇ, ଫସେଇ କି ଡାକଲା ପରେ ମହାପୁରୁଷ ଶୁନବେ। ସତେ କେଁ? ହଏ, ଟିକେ ଗେଲରେ ଡାକଲେ ଶୁନବେ ବୋଲି। ଜେର ତ। ହଏ। ନୁନି ଲୋ। ହଏ। ମହାପ୍ରଭୁ ମାନଙ୍କୁ ଭାବ ଭକ୍ତିରେ ମନ ଧ୍ୟାନ ଦେଇକି ଡାକସନ୍। ହଏ। ହେଲେ ମହାପ୍ରଭୁ ମାନଙ୍କୁ ରସେଇ ବସେଇ ହେଲେ ଫସେଇ କଲେ ବହୁତ ତାଙ୍କୁ ଡାକସନ୍। କ୍ୟାନ୍ସର ବୋଲସି। ହଏ। ହେଲେ। କାଁ କାଁ ବୋଇଲୁ? Cancer, cancer. ହଏ, କ୍ୟାନ୍ସର ଯଦି ହେଇଗଲା ବୋଲେ? ନା ମା, କ୍ୟାନ୍ସର ଯଦି ହେଇଗଲା ବୋଲେ ଆମର ଅଛନ୍ ଡକ୍ଟର ଯେ। ନାଇଁ। ମାମୁଁ ଗୋ, ବେଶ, ବେଶ। ଯେନ୍ ଗରମ ଲାଗୁଛେ, କାଁ କରବ ଗୋ ପିଲା, ଧୁକା ପବନ ବି ଟିକେ ନାଇଁ ମାରବାର। ଓଏ! ପିପଲ ବାହାଲି ଆଡୁ ଧୁକା ପବନ ଟିକେ ଆତା ବୋଲେ ଭଲ ଲାଗତା। ଏ ମା, ପିପଲ ବାହାଲି ଆଡୁ ନାଇଁ ରେ ମା, ସେ ଆଡୁ ପଠେଇଦେମି ଏଛନକା। ହେନ୍ତା ନାଇଁ ସି। କେନୁ କହ ତ? କେନ୍ ଆଡୁ? ହେ, ଆମର ସେ, ଆମର କୋନା ଗାଡୁ। କୋନା ଗାଡୁ? ହଏ। କୋନା ଗାଡୁ ନାଇଁ, ସେ ପିପଲ ବାହାଲି ଆଡୁ ପଠାବ ବୋଲେ ହେବା। ହେଲେ ମାମୁଁ ଗୋ, ହେନ୍ତା ଡାକମା ନେ କାଁ? ହଁ, ହଁ। ସତେ ଗୋ ପିଲା। ଆରେ ମା ଗୋ, ମୋର ମା ଗୋ, ଜଗତ ଜନନୀ। ଆର୍ ତୁଇ ଆଦି ଶକ୍ତି ଅପନା ପାର୍ବତୀ। ଆର୍ ତୁଇ ଆଦି ଶକ୍ତି ଅପନା ପାର୍ବତୀ। ଆଉ ରହିଖିଆ, ଇ ମହାପୁରୁଷ ମାନଙ୍କୁ ଡାକଲା ବେଲେ ହେନ୍ତା ଆସ। ଟିକେ ଟିକେ ହେନ୍ତା ଯଦି ନି କଲେ, ହେ, ହେ, ହେ। ଏ, ଆମର ବବାକେ ଦେଖରେ କେନ୍ତା ଦେଖେଇ ଦେଇଛେ। ମାମୁଁ ଗୋ। ଆଁ? ପିନ୍ଧା ପଟା ନେଇ ରେ, ତାରଟା ମୁଜି କର, ମୁଜେଇ କହ। ହେନ୍ତା ନାଇଁ ସେ ଗୋ। ହଁ। ହେଲେ ଗୁଟେ କଥା, ମତେ ଢାପିଥିବୁ ବନ କାନି। ଆଚ୍ଛା। ମାମୁଁ ଗୋ, ହେଥିଲାଗି ଯିମା ନେ କାଁ ଗୋ ପିଲା? ହଁ, ହଁ। ଆର୍ ମା ଗୋ, ମା ଗୋ, ଜଗତ ଜନନୀ। ଆର୍ ମା ଗୋ, ମା ଗୋ, ସିଂହବାହିନୀ। ହେ ଆଦି ଶକ୍ତି ଅପନା ପାର୍ବତୀ, ହେ ଆଦି ଶକ୍ତି ଅପନା ପାର୍ବତୀ, ଆର୍ ଅପନା ପାର୍ବତୀ, ଆର୍ ଅପନା ପାର୍ବତୀ। ମାମୁଁ ଗୋ, ଏ ମତେ ଢାପିଥିବୁ ବନ କାନି। ଆର୍ ମା ଗୋ, ମା ଗୋ, ସିଂହବାହିନୀ। ଆର୍ ମା ଗୋ, ମା ଗୋ, ଜଗତ ଜନନୀ। ମହାପୁରୁଷ ମାନଙ୍କୁ ଡାକଲା ବେଲେ କେଡ଼େ ଖପର ଦୁଷ୍ଟା ମାଇଜି ପୂଜା ମାଇଜି ଶାଢ଼ୀ କାଟି, ଛି, ନିର୍ଲଜ୍ଜା। କେଡ଼େ ଉତ୍ପାତ ମରି ଯାଉଛ ମହାପ୍ରଭୁଙ୍କୁ ଡାକଲା ବେଲକେ। ଏଇ ଯେ କାଣା ପଲେଇ ଆରା କାଣା ହେଲେ ବୋଲେ ଦୌଡ଼ୁଥିଲି ନା। ଏ, ତୋର ଭାଞ୍ଜି ନି ଚିହ୍ନବା କେ ରହି କାମା પર କୋଣା କଛୁ? ଏ, ତମେ ପଲେଇ ଆଇଥିଲ। ମୁଇଁ ଯେ ଆମର ସେ ଭେଣ୍ଡି ଖାଇଦେବା କାଁ ହେଲେ ବୋଲନି ଦୌଡ଼ିଥିଲି ନ। ହେଲେ ମାମୁଁ ଗୋ, ଗୁଟେ କଥା ହେଇଛ ଗୋ ପିଲା, ସର୍ବପ୍ରଥମରେ କାଣା ଜାନିଛ? କହିଦଉଛି, ଗୁଟେ କଥା ହେଇଛ ଗୋ ମାମୁଁ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି ଚାରି ଯୁଗରେ ସେ ମାଙ୍କର ଅବତାର ମାନେ କେନ୍ତା ହେଇଛେ ଯେ, ସେ କଥା ଟିକେ ପହଲା କହମା। ନା ଗୋ ମାମୁଁ, ହେଲେ ସର୍ବପ୍ରଥମରେ କେନ୍ ଯୁଗ ଆସବା ବୋଲୁଛି? ସର୍ବପ୍ରଥମେ ଆସବା ସତ୍ୟ ଯୁଗ। ଶ୍ରୀ ସତ୍ୟ ଯୁଗ ଆସବା। ହଁ। ସର୍ବପ୍ରଥମରେ ଯଦି ଶ୍ରୀ ସତ୍ୟ ଯୁଗ ଆସବା ବୋଇଲେ, ବେଶ, ବେଶ। ସେ ମାଙ୍କର କେନ୍ତା ଅବତାର ହେଇଛେ ତମକୁ ମୁଇଁ କହିଦଉଛେ, ବୁଝେ କରି ତୁମର ମନ ଧ୍ୟାନ ଦେଇକରି ଶୁନତ ନା ରେ ନନି। କେନ୍ ଜାଗାରେ କେନ୍ ଅବତାର ଯେଟା ଟିକେ ବତେଇ ଦେବ। କହିଦେବା ନେ କାଁ? କେନ୍ ହାତେ ଲେଖାଁ ଜିଭ୍ ଲମେଇ ଦେଇଥିବା, କେନ୍ ହାତେ ଲେଖାଁ ଜିଭ୍ ପଠେଇ ଦେଇଥିବା, କେନ୍ ସତେ କହିଦେମି, ନା ଗୋ ମାମୁଁ ଗୋ, ପିଲା ଗୋ, ହେନ୍ତା କହିଦଉଛି। ତୁମର ମନ ଧ୍ୟାନ ଦେଇକରି ଶୁନଥ। ସତେ ଗୋ ପିଲା, ସତେ ଦୁର୍ଗା ରୂପ ଧରି ଗୋ ମା, ମହିଷାସୁରକୁ ମାରି ତ୍ରେତୟାରେ ତୁଇ ରାମ ଗୋ ମା, ରାବଣକୁ ଦେଲୁ ମାରି। ସତେ ଦୁର୍ଗା ରୂପ ଧରି ଗୋ ମା, ମହିଷାସୁରକୁ ମାରି, ତ୍ରେତୟାରେ ତୁଇ ରାମ ଗୋ ମା, ରାବଣକୁ ଦେଲୁ ମାରି। କାନ୍ଦୁଛେଁ ପଡୁଛେଁ ତୋ ଚରଣେ ପଡୁଛେଁ, କାନ୍ଦୁଛେଁ ପଡୁଛେଁ ତୋ ଚରଣେ ପଡୁଛେଁ, ମୁଇଁ ଚରଣେ ପଡୁଛେଁ, ତୋ ଚରଣେ ପଡୁଛେଁ। ନା ଗୋ ମାମୁଁ, ଯେତେ ପଡଲେ ବି ଗୋ ପିଲା, କାଁ କରବ ଆଜିର ଗୁଲଗୁଲା। ଯେତେ ଗୁହାରି କଲେ ବି ଗୋ ମାମୁଁ, ମା ତୋର ଚରଣେ କରେ ଦଇନି। ଆର୍ ମା ଗୋ, ମା ଗୋ, ସିଂହବାହିନୀ। ଆର୍ ମା ଗୋ, ମା ଗୋ, ଜଗତ ଜନନୀ। ତୋର ପିପି ନି ଫାଟି ଯା। ହେଲେ, ନନି ଲୋ, କେନ୍ କେନ୍ ଯୁଗ ଗଲା ଯେ ମାମୁଁ ଘରକୁ ହେନ୍ତାରେ ପଚର। ମାମୁଁ ଗୋ, କେନ୍ କେନ୍ ନା ଗଲା ଗୋ? ସତ୍ୟ। ହଁ। ତ୍ରେତୟା। ଦୁଇଟା ଗଲା। ହଁ। ତାପରେ କେନ୍ ଯୁଗ ଆସବ ପିଲା? ତାପରେ ଆବା, କେତେ କେନ୍ ଯୁଗ? ପସନ୍ଦ। ହଏ। କେଲେ ମାମୁଁ ବୋଲସ। ହେଟା ସବକର ମାମୁଁ ଏ। ହେଲେ ମାମୁଁ ଗୋ, ପିଲା ଗୋ। ରହ, ଟିକେ ରହ। ହଏ, ସତ୍ୟ ତ୍ରେତୟା ଦୁଇଟା ଯୁଗ ପଲେଇ ଗଲା। ତାପରେ ଆବା ଦ୍ୱାପର ଯୁଗ। ହଏ। ଦ୍ୱାପର ଯୁଗ ଆସବା। ହଁ, ହଁ। ସତ୍ୟ ତ୍ରେତୟା ଗଲା। ମାମୁଁ ଗୋ, ଇହାଦେ ଦ୍ୱାପର ଯୁଗ ଆସବା। ଦ୍ୱାପର ଯୁଗରେ ମାଙ୍କର କେନ୍ତା ଅବତାର ହେଇଛେ ଯେ? ତମକୁ ମୁଇଁ ବୁଝେଇ କରି କହି ଦଉଛେଁ। ଆର୍ କେନ୍ତା କରି ଜନ୍ମ ହେଇଛନ୍ ଯେ? ହଁ, ହଁ, ହଁ। ନାଇଁ କାଁ ଗୋ ମାମୁଁ, କହି ଦଉଛେଁ ଗୋ ପିଲା। ଆର୍ ଦ୍ୱାପରେ ଖେଲୁ ଜନମ ଗୋ ମା, ବିଜୁଳି କନ୍ୟା ତୋ ନାମ, କଂସର ନିଧନ ବାର୍ତ୍ତା ଗୋ, ଛାଡ଼ି ଗଲୁ ସ୍ୱର୍ଗ ଧାମ। ଦ୍ୱାପରେ ଖେଲୁ ଜନମ ଗୋ ମା, ବିଜୁଳି କନ୍ୟା ତୋ ନାମ, ଆର୍ କଂସର ନିଧନ ବାର୍ତ୍ତା ଗୋ, ଛାଡ଼ି ଗଲୁ ସ୍ୱର୍ଗ ଧାମ। କଳିରେ ତ୍ରିପୁର ମୋହିନୀ ହୋଇବୁ, ଦୁଷ୍ଟ ମାରି ସନ୍ତୋଷେ ପାଳନ କରିବୁ। କଳିରେ ତ୍ରିପୁର ମୋହିନୀ ହୋଇବୁ, ଦୁଷ୍ଟ ମାରି ସନ୍ତୋଷେ ପାଳନ କରିବୁ, ପାଳନ କରିବୁ, ପାଳନ କରିବୁ। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ? ହେ ସନାତନର ଏହି ମାଗୁଣି। ଆର୍ ମା ଗୋ, ମା ଗୋ, ଜଗତ ଜନନୀ। ଆର୍ ମା ଗୋ, ମା ଗୋ, ସିଂହବାହିନୀ। ଢୁଲିଆ ହେଲେ ମାମୁଁ ଏବେ କହ ତ। ଚିନ୍ତା ନାଇଁ କର। ହେଲେ ନନି ଲୋ, ହେନ୍ତା ହେଲେ ମାମୁଁ ଘରକୁ ଯ କହେବ, ଏନ୍ତା ଡାକି ଡାକି କରି ସକାଲ ପାଇ ଗଲେ ବି ମହାପ୍ରଭୁ ନାଇଁ ଶୁନନ୍। ହେଲେ ଆମେ ଘରକେ ଯାଉଛୁ ବଲ ବଲ। ସତେ କେଁ? ମାମୁଁ ଗୋ, ଏନ୍ତା ଯେତେ ଆକଲେ ମା ବି ନାଇଁ ଶୁନ କି ବା ବି ନାଇଁ ଶୁନ ପିଲା। ହଁ। ଆମେ ଯାଉଛୁ ଯିମୁ ନା ଗୋ। ଯିବା ନ। ହଏ, ହଏ, ଏ ବାବୁ, ଯିମା ନ।